ନମସ୍କାର, ଜୁହାର, ପ୍ରଣାମ, ଜୟ ମା ସମଲେଇ। ଆପଣମାନକୁ ସ୍ୱାଗତ କରୁଛେଁ ଆମର ଭୀମରାଜ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ପହଲା କଥା କହେବାର୍ ଲାଗି ଗଲେ, ଯେନ୍ ମାନେ ଚ୍ୟାନେଲ୍‌କେ ନୂଆ ଆଇଛ, ସେମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଆର୍ ଯେନ୍ ମାନେ ପୁରୁଣା ଅଛ, ସେମାନେ ଅଲଗା କାହାର ମୋବାଇଲ୍ ନେଇକରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଆଉ ଗୁଟେ ବହୁତ ଇମ୍ପୋର୍ଟାଣ୍ଟ କଥା କହେବାର୍ ଲାଗି ଗଲେ, ଇଟା କାଣା ଏ? ଇଟା କାଣା ଏ ପିଲେମାନେ? ଯେ ଯେ ଜାନିଛ କମେଣ୍ଟ କର। ଆଉ ଇତାର ୟୁଜ୍ ବହୁତ, ଇଟା ବହୁତ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଏ। ଇତାର ୟୁଜ୍ ବହୁତ ଜାଗାରେ ହେସି। ଗାଁ ମାନକେ ଇତାର ୟୁଜ୍ ବେଶୀ ହେସି। ଆଉ ମୁଇଁ ବି ୟୁଜ୍ କରିଛେ। ଯେନ୍ ଯେନ୍ ମାନେ ଜାନିଛ କମେଣ୍ଟ କର। ଭିଡ଼ିଓ ଇଥିର୍ ଲାଗି ବନେଇ ନାଇଁ ହେଇପାରୁଥେ, କାଏଁଯେ କି କାମର ଲାଗି ଟିକେ ଇଦି ସିଦି ହେବାର୍ ଲାଗି ପଡୁଥିଲା, ଆଉ ଇ ମାସ୍ ସାରା ପୁରା ବିଲକୁଲ ବି ଟାଇମ୍ ନାଇଁ ମିଲି, ତ ଇଥିର୍ ଲାଗି ଭିଡ଼ିଓ ବନେଇ ନାଇଁ ହଉଥି। ବାକି ଭିଡ଼ିଓ ଜଲ୍ଦି ଆଏବା ଆଉ ଲାଗାତାର ଆଏବା। ସେରେବିୟନ୍ ଲେଡି ପରେ ପରେ ଗୁଟେ ଭିଡ଼ିଓଟେ ସୁଟ୍ କରାଯାଉଥିଲା, ଯେନ୍ଟା କି ଭୟଙ୍କର ବସ୍ ବୋଲି ଗୁଟେ ଭିଡ଼ିଓଟେ ଆସୁଛେ। ସେଥିର ଟ୍ରେଲର ଇ ଭିଡ଼ିଓ ପରେ ପରେ ଛାଡ଼ିଦେମି। ଭିଡ଼ିଓ ଏତେ ଭଲ୍ ନାଇଁ ହେଇ, ବାକି ଭିଡ଼ିଓ ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବ। ଭିଡ଼ିଓରେ ବହୁତ ମେହନତ ଲାଗୁଥିଲା, ଆଉ ସେ ଭିଡ଼ିଓଟା ପୁରା, ଆକ୍ଚୁଆଲିରେ ପୁରା ଭିଡ଼ିଓଟା ହେଇ ନାଇଁ ପାରଲା। କାମର ଲାଗି ହିଁ ଭିଡ଼ିଓକେ ଟାଇମ୍ ଦେଇ ନାଇଁ ହେଲା, ହେଥିର୍ ଲାଗି ଭିଡ଼ିଓ ବି ବନ୍ଦ ହେଇଗଲା। ଯଦି ପୁରା ଭିଡ଼ିଓଟା ହେଇଥିତା ବେଲେ କମ୍ ସେ କମ୍ 15-20 ମିନିଟ୍‌ର ଭିଡ଼ିଓ ହେଇଥିତା, ଯେନ୍ଟାକି ଭଲ୍ ଭାବେ ଷ୍ଟୋରିଟା ବୁଝି ହେଇଥିତା। ବାକି ଭିଡ଼ିଓରେ ବହୁତ ମେହନତ ଲାଗୁଥିଲା, ଆଉ ସେ ଟାଇମ୍‌ରେ ବର୍ଷା ବି ବହୁତ ହଉଥିଲା। ସେରେବିୟନ୍ ଲେଡି ପରେ ପରେ ହିଁ ଯେନ୍ ଭିଡ଼ିଓଟା ସୁଟ୍ କରାଯାଉଥିଲା, ଯେନ୍ଟାକି ମାସେ ଆଗରୁ, ସେତେବେଲେ ବର୍ଷା ବି ଧୁମାଲଟେ ହଉଥିଲା। ବର୍ଷା ଏତେ ହଉଥିଲା, ଭିଡ଼ିଓ କାଣା ବନାବା, ଝାଡ଼ା ଯିବାର ମୁସ୍କିଲ ହେଇଯାଉଥାଏ। ତ ଏଥିର ଲାଗି ଭିଡ଼ିଓ ବନେଇ ନାଇଁ ପାରୁଥି। ବାକି ଯେତ୍କି ବି ହେଇଛେ ବହୁତ ଭଲ୍ ହେଇଛେ, ଆଉ ଯେହେତୁ ଏତ୍କି ମେହନତ ଲାଗିଛେ ଭିଡ଼ିଓ ବନାବାର୍ ଲାଗି, ତ ଯେନ୍ତା କରି ଆମେ କାଟି କୁଟା କରି ଯୁଡ଼ି ଯୁଡ଼ା କରି ଗୁଟେ ଭିଡ଼ିଓଟେ ବନେଇଛୁଁ, ସେ ଭିଡ଼ିଓକେ ଜଲ୍ଦି ଛାଡ଼ମା। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ, ସେୟାର କରବ। ଆଉ ଏତ୍କି କହେମି, ଭିଡ଼ିଓ ଜଲ୍ଦି ଆଏବା ଆଉ ଲାଗାତାର ଆଏବା, ଆଉ ଏନ୍ତା ହିଁ ଆମର୍ ଚ୍ୟାନେଲ୍‌କେ ପ୍ୟାର୍ ଆଉ ସପୋର୍ଟ କରୁଥ। ଜଲ୍ଦି ହିଁ ଭେଟ୍‌ମା ଗୁଟେ ନୂଆ ଭିଡ଼ିଓ ଥି, ଗୁଟେ ଭୟଙ୍କର ଭିଡ଼ିଓ ଥି। ସେତେବେଲ ଲାଗି ବାଏ ବାଏ। ଆଉ ଯିବାର ଆଗରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ।